ଭକ୍ତର ମନ, ଏମିତା ଭକ୍ତର ମନ, ମୁଇଁ ଭକ୍ତର ଧନ, ମୁଇଁ ଭକ୍ତର ଜୀବନ। ବାବୁରେ, ଏମିତା ଭକ୍ତର ମନ, ମୁଇଁ ଭକ୍ତର ଧନ, ମୁଇଁ ଭକ୍ତର ଜୀବନ। ଏମିତା ଭକ୍ତର ମନ, ମୁଇଁ ଭକ୍ତର ଧନ, ମୁଇଁ ଭକ୍ତର ଜୀବନ। ଏ ଭକତ ମୋର ପିତା, ଭକତ ମୋର ମାତା, ଭକତ ମୋର ପିତା, ଭକତ ମୋର ମାତା। ମୁଇଁ ତ ଭକତ ଭାବେ ବନ୍ଧନ, ମୁଇଁ ସେ ଭକତ ଭାବେ ବନ୍ଧନ। ମୁଇଁ ତ ଭକ୍ତର ମନ, ମୁଇଁ ଭକ୍ତର ଧନ, ମୁଇଁ ଭକ୍ତର ଜୀବନ। ଏମିତା ଭକ୍ତର ମନ, ମୁଇଁ ଭକ୍ତର ଧନ, ମୁଇଁ ଭକ୍ତର ଜୀବନ। ବାବରେ, ମୁଇଁ ତ ଭକ୍ତର ମନ, ମୁଇଁ ଭକ୍ତର ଧନ, ମୁଇଁ ଭକ୍ତର ଜୀବନ। ବାବରେ, କେବଳ ଭଗବାନ ଭକ୍ତର ଲାଗି ଅବତୀର୍ଣ୍ଣ ହେଇଥିସନ୍ ବାବୁରେ। ଚଲ, ତେଣୁକରି ବାବୁରେ, ସତ୍ୟ ଯୁଗରେ ଭକ୍ତର ଗୁଟେ କଥାଟେ କହେମା। ଭଗବାନ କେନ୍ତା ବତରେ ଆସିଥିଲେ ବାବୁରେ? ଆରେ ତପ୍ତ ତୈଳ ଭାଣ୍ଡେ ପ୍ରହ୍ଲାଦକୁ ସେ, ଆରେ ତପ୍ତ ତୈଳ ଭାଣ୍ଡେ ପ୍ରହ୍ଲାଦକୁ ସେ ମାରିବି ବୋଲି ଭାବିଲା। ହିରଣ୍ୟ ମାରିବି ବୋଲି ଭାବିଲା। ଏମିତ ତୈଳ ରୂପ ଧରି ସେ ଭାଣ୍ଡେ ପଶିଲି ଯେ ଭକ୍ତ ମୋର ଖେଳୁଥିଲା। ଏମିତ ତୈଳ ରୂପ ଧରି ସେ ଭାଣ୍ଡେ ପଶିଲି ଯେ ଭକ୍ତ ମୋର ଖେଳୁଥିଲା। ବାବରେ, ତ ସତ୍ୟ ଯୁଗର କଥା, ପ୍ରହ୍ଲାଦଙ୍କର ବାପା ହଉଛନ୍ତି ହିରଣ୍ୟ। ସେ ହିରଣ୍ୟାସୁର କାଁ କରିଥିଲା? ତାର ନିଜର ପୁଅକେ ମାରବା ଲାଗି ଚେଷ୍ଟା କରିଥିଲା। ତାର ନିଜର ପୁଅ ହଉଛନ୍ତି ପ୍ରହ୍ଲାଦ। କାହିଁକି ମାରବା ଲାଗି ଚେଷ୍ଟା କରିଥିଲା? ବାବରେ, ହିରଣ୍ୟାସୁର ହଉଛନ୍ତି ସେ, ବାବରେ, ଦେବଦେବ ମହାଦେବଙ୍କର ଭକ୍ତ। ଏବଂ ପ୍ରହ୍ଲାଦ ହଉଛନ୍ତି ବିଷ୍ଣୁ ଭକ୍ତ। ତ ତେଣୁକରି ବାବରେ ହିରଣ୍ୟାସୁର କହିଲେ, ତୁଇ ମୋର ଭଗବାନକେ ତୁଇ ନାଇଁ ଭଜବାର, ଆର୍ ତୋର କେନ୍ ବିଷ୍ଣୁ ଭଗବାନକେ ଭଜୁଛୁ, ଆଇ ତୋତେ ମାରିଦେମି ବୋଲିକରି ଅନେକ ପ୍ରକାର ମାରିଲା ଆଜ୍ଞା ମାନେ, ତଥାପି ନାଇଁ ମରା ଯେତେବେଳେ ପ୍ରହ୍ଲାଦ ଭକ୍ତ। ତାପରେ ହିରଣ୍ୟାସୁର କାଁ କରସି ବଏଲା, ଗୁଟେ ଭାଣ୍ଡ ନେଲା, ଆର୍ ସେ ଭାଣ୍ଡରେ ତୈଳ ରୁକିଦେଲା, ଆର୍ ତାର ତଲେ ଅଗ୍ନି ସଂଯୋଗ କରିଦେଲା। ଯେତେବେଳେ ତ ଯଦି ତୈଳ ଯଦି ଫୁଟିଗଲା, ଜିଅନ୍ତା ପ୍ରହ୍ଲାଦକେ ମୁଇଁ ଇ ଜାଗାରେ ଛାଡ଼ିଦେମି ବଏଲେ, ତାର ହାଡ଼ ଗୁଡ଼ ବି ନାଇଁ ମିଲି, ଆର୍ ତାର କେନ୍ ବିଷ୍ଣୁ ଭଗବାନ ରକ୍ଷା କରବା ଦେଖମି। ଇଟା ବୋଲିକିରି ହିରଣ୍ୟାସୁର ଯେତେବେଳେ କହୁଛନ୍, ଇ ସମୟରେ ଭଗବାନ କାଁ ହେଲା? ମୁଇଁ ତ ତୈଳ ରୂପ ଧରି, ମୁଇଁ ତ ତୈଳ ରୂପ ଧରି ସେ ଭାଣ୍ଡେ ପଶିଲି ଯେ ଭକ୍ତ ମୋର ଖେଳୁଥିଲା। ଭଗବାନ ନିଜେ କାଁ କଲେ? ନିଜେ ତୈଳ ରୂପ ଧାରଣ କଲେ, ଆର୍ ସେଇ ଭାଣ୍ଡକେ ଯେତେବେଳେ ପଶିଗଲେ, ବାବୁରେ, ଭଗବାନକୁ କିଏ ପୁଡ଼େଇ ପାରବା? ଭଗବାନକୁ କିଏ ଜାଲି ପାରବା? ଭଗବାନକୁ କିଏ ତତେଇ ପାରବା? ତେଣୁକରି ପ୍ରହ୍ଲାଦ ଭକ୍ତ ବାବରେ ଆନନ୍ଦରେ ସେଇ ତୈଳ ରୂପର ତଳରେ ଖେଲୁଥିଲେ। ତ କେନ୍ତା ବତର ଅଛି? ଆରେ ବାବରେ, ଆରେ ତପ୍ତ ତୈଳ ଭାଣ୍ଡେ ପ୍ରହ୍ଲାଦକୁ ସେ ମାରିବି ବୋଲି ଭାବିଲା। ଆରେ ତପ୍ତ ତୈଳ ଭାଣ୍ଡେ ପ୍ରହ୍ଲାଦକୁ ସେ ମାରିବି ବୋଲି ଭାବିଲା। ହିରଣ୍ୟ ମାରିବି ବୋଲି ଭାବିଲା। ଏମିତ ତୈଳ ରୂପ ଧରି ସେ ଭାଣ୍ଡେ ପଶିଲି ଯେ ଭକ୍ତ ମୋର ଖେଳୁଥିଲା। ଏମିତ ତୈଳ ରୂପ ଧରି ସେ ଭାଣ୍ଡେ ପଶିଲି ଯେ ଭକ୍ତ ମୋର ଖେଳୁଥିଲା। ଏ ଭକତର ଟେକ ରଖିବାକୁ ଦେଖ, ଭକତର ଟେକ ରଖିବାକୁ ଦେଖ। ମୁଇଁ ସେ ଖମ୍ବରୁ ହେଲି ଜନମ, ମୁଇଁ ତ ଖମ୍ବରୁ ହେଲି ଜନମ। ମୁଇଁ ତ ଭକ୍ତର ମନ, ମୁଇଁ ଭକ୍ତର ଧନ, ମୁଇଁ ଭକ୍ତର ଜୀବନ। ମୁଇଁ ତ ଭକ୍ତର ମନ, ମୁଇଁ ଭକ୍ତର ଧନ, ମୁଇଁ ଭକ୍ତର ଜୀବନ। ବାବରେ ତାରାମଣି, ତ କେଡ଼େ ବଡ଼ ଭଗବାନ, ଆର୍ କେନ୍ତା ବତାର ଭକ୍ତକେ ଭଗବାନ ରକ୍ଷା କରିଥିଲେ। ତ ତେଣୁକରି ବାବୁରେ ତାର ତଲକେ କାଣା ଅଛେ? ଆରେ ମହାଭାରତରେ ଭରତିଆ ପକ୍ଷୀ ବୋଲେ ରକ୍ଷା କର ନାରାୟଣ, ବୋଲେ ରକ୍ଷା କର ନାରାୟଣ। ଆମେ ତ ଘଣ୍ଟ ଘୋଡ଼ାଇଣ, ତାହାକୁ ରୋକିଲି ଯେ ଉଡ଼ିଲା ଯାଇ ଗଗନ। ଆରେ ମହାଭାରତରେ ଭରତିଆ ପକ୍ଷୀ ବୋଲେ ରକ୍ଷା କର ନାରାୟଣ, ବୋଲେ ରକ୍ଷା କର ନାରାୟଣ। ଆମେ ତ ଘଣ୍ଟ ଘୋଡ଼ାଇଣ, ତାହାକୁ ରୋକିଲି ଯେ ଉଡ଼ିଲା ଯାଇ ଗଗନ। ଆମେ ତ ଘଣ୍ଟ ଘୋଡ଼ାଇଣ, ତାହାକୁ ରୋକିଲି ଯେ ଉଡ଼ିଲା ଗଗନ। ବାବୁରେ, ତରେ ଭରତିଆ ପକ୍ଷୀ, ଆରେ ମହାଭାରତରେ ଭରତିଆ ପକ୍ଷୀ ବୋଲେ ରକ୍ଷା କର ନାରାୟଣ, ବୋଲେ ରକ୍ଷା କର ନାରାୟଣ। ଏମି ତ ଘଣ୍ଟ ଘୋଡ଼ାଇଣ, ତାହାକୁ ରୋକିଲି ଯେ ଉଡ଼ିଲା ଯାଇ ଗଗନ। ଏମି ତ ଘଣ୍ଟ ଘୋଡ଼ାଇଣ, ତାହାକୁ ରୋକିଲି ଯେ ଉଡ଼ିଲା ଯାଇ ଗଗନ। ବାବୁରେ, ତାର ଅର୍ଥ ହେଲା କେନା ଆଜ୍ଞା ମାନେ, ମହାଭାରତ ଯୁଦ୍ଧ ଚାଲୁଥାଏ। ବାବୁରେ, 18 ଦିନ ତକ ମହାଭାରତ ଯୁଦ୍ଧ ଚାଲିଥିଲା। ବାବୁରେ, ତ ମହାଭାରତ ଯୁଦ୍ଧ ଚାଲଲା ବେଲକେ, ଏଇ ସମୟରେ ମହାଭାରତ ଯୁଦ୍ଧ ମଧ୍ୟରୁ ବାବୁରେ ଭରତିଆ ପକ୍ଷୀ କେଡ଼େ ଆକୁଳରେ ଡାକ ଦେଲା, ପ୍ରଭୁ ରକ୍ଷା କର, ରକ୍ଷା କର ବଏଲା। ତ ଏଇ ସମୟରେ କାଣା ହେଲା? ବାବୁରେ, ଏଇ ସମୟରେ କାଣା ହେଲା? ବାବୁରେ, ଭରତିଆ ପକ୍ଷୀକେ କେନ୍ତା ବତରେ ଭଗବାନ ରକ୍ଷା କରିଥିଲେ? କେନ୍ତା ବତରେ ରକ୍ଷା କରିଥିଲେ? ବାବୁରେ, ତ ଯେତେବେଳେ ମହାଭାରତ ଯୁଦ୍ଧ ଚାଲୁଥାଏ, ଭରତିଆ ପକ୍ଷୀ ଚିନ୍ତା କଲା ଆର୍ କହେଲା ଯେ ମୁଇଁ କେଡ଼େ ବଡ଼ ପାପୀ ଯେ ମୁଇଁ ପକ୍ଷୀ ଜନ୍ମରେ ଜନ୍ମ ହେଇଛେଁ। ତ ଭଗବାନ, ମୁଇଁ କେନ୍ତା କରି ପକ୍ଷୀ ଜନ୍ମରୁ ଉଦ୍ଧାର ହେମି ବଏଲା ଭରତିଆ ପକ୍ଷୀ। ଆର୍ କାଁ କରସି, କାଁ କରସି ବଏଲା, ଆର୍ ସମ୍ପୂର୍ଣ୍ଣ ଯଦି ମହାଭାରତ ଯୁଦ୍ଧ ଯଦି କୁରୁକ୍ଷେତ୍ରରେ ମୁଇଁ ବୁଲି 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 ଉଡ଼ି ଉଡ଼ି ଦେଖିମି ବଏଲେ, ମୁଇଁ ପକ୍ଷୀ ଜନ୍ମରୁ ପାର ହେଇଯିମି ବଏଲା। ଆର୍ ଏନ୍ତା ଉଡ଼ୁଥିଲା ବେଲକେ ଯେତେବେଳେ ଭୀଷ୍ମ ଏବଂ ଅର୍ଜୁନଙ୍କର ଯୁଦ୍ଧ ଚାଲିଥାଏ, ସେହି ଦିନ ବାବରେ ଭୀଷ୍ମ କାଁ କରିଛନ୍, ଯେତେବେଳେ ଆଦ୍ରାବଳୀ ଶର ମାରି ଦେଇଛନ୍, ସେ ଶରଟା ପିଛଲିକିରି ପଲେଇଗଲା ପକ୍ଷୀ ଠାନକେ, ଆର୍ ପକ୍ଷୀର ଗର୍ଭଗତ ଯେନ୍ ପଡ଼ିଗଲା, ବାବରେ ପକ୍ଷୀ ମରିଗଲା। ବାବରେ, ଯେତେବେଳେ ମରିଗଲା ପକ୍ଷୀ, ହେଲେ ସେ ପକ୍ଷୀ ତ ମରିଗଲା, ହେଲେ ଭଗବାନ କେନ୍ ଭରତିଆ ପକ୍ଷୀକେ ରକ୍ଷା କଲେ? ବାବରେ, ଯେନ୍ ପକ୍ଷୀକେ ମାରି ଦେଇଛନ୍, ସେ ପକ୍ଷୀର ଗର୍ଭରେ ଥିଲା ଚାରି ଗୋଟି ଅଣ୍ଡା ଥିଲା। ସେ ଚାରଟା ଅଣ୍ଡା ଯେତେବେଳେ ରଣକ୍ଷେତ୍ରରେ ପଡୁଛେ, ଏଇ ସମୟରେ ଭଗବାନ ଅନ୍ତର୍ଯ୍ୟାମୀ ପୁରୁଷ, ପ୍ରବାଦ ପୁରୁଷ କୃଷ୍ଣ ଭଗବାନ ମହାଭାରତ ଯୁଦ୍ଧରେ କାଁ କଲେ? ଅର୍ଜୁନକେ କହିଲେ, ଗୁଟେ ହସ୍ତୀକେ ଦେଖେଇଦେଲେ, ବାବରେ ଅର୍ଜୁନ, ହେ ହସ୍ତୀକେ ମାର, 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 ହେଟାକେ ମାର। ଯେତେବେଳେ ବୋଲିଦେଲେ, ବାବରେ, ତ ସେ ସମୟରେ ଯେତେବେଳେ ଅର୍ଜୁନ ଶର ମାରିଦେଲା, ଆର୍ ସେ ହସ୍ତୀକେ ମାରିଦେଲା, ତାର ଗଳା ଛିଡ଼ି ପଡଲା। ଗଳା ଯେତେବେଳେ ଛିଡ଼ି ପଡଲା, ଏଇ ସମୟରେ ତାର ଗଳାରେ ଘଣ୍ଟି ଥିଲା ଆଜ୍ଞା ମାନେ। ସେ ଗଳାରେ ଯେନ୍ ଘଣ୍ଟି ଥିଲା, ଏନ୍ତା ବତରେ ଭଗବାନ ତାହାକେ ପକେଇଦେଲେ ଯେ ସେ ଅଣ୍ଡାକେ ଖାପିକି ରଖିଦେଲେ। 8 ଦିନ ତକ ସେ ଚାରଟା ଅଣ୍ଡା ରହିଥିଲା ଆଜ୍ଞା। ଯେତେବେଳେ ଭିତରେ ଭିତରେ ଉଷ୍ମେ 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 କରି ଚାରଟା ଛୁଆ ଫୁଟି ଯାଇଥିଲେ ନା, ଚିରମିର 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 କରୁଛନ୍। ବାବରେ, ଯେତେବେଳେ ଚିରମିର କରୁଛନ୍, ଏନ୍ତା ବତରେ ବାବରେ ମହାଭାରତ ଯୁଦ୍ଧର ରକ୍ତର ନଦୀ ବହିଗଲା। ନଦୀ ବହିଗଲା ତାପରେ ସେ ଘଣ୍ଟ ଉପରେ ସୈନ୍ୟ, ସାମନ୍ତ, ହସ୍ତୀ, ରଥୀ, ଗଜ ମାନେ ମରି ମରିକରି ପଡ଼ିଥାନ୍। ଭିତରେ ଅଛେ ବାବରେ ପକ୍ଷୀଟା। ହେଲେ ରକ୍ତ ନଦୀରେ ସମସ୍ତେ ଗୁଡ ଗୁଡ କରି ଉହିଲି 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 ଗଲା ବେଲକେ, ଲାଷ୍ଟ କେବଳ ଘଣ୍ଟି ରହେଲା। ଏନ୍ତା ବତରେ ଉଲ୍ଟି ଗଲା ଯେ ପାଣିକେ ଉପଲି ଗଲା। ତାର ମୁହଁଟା ଉପର ଫାଲ ହେଇଗଲା ଆର୍ ଉଲ୍ଟି ଗଲା ଯେତେବେଲେ ସେ ପକ୍ଷୀ ମାନେ ବାବରେ ଭୁର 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 ଉଡ଼ି ଗଲେ। କେଡ଼େ ବତରେ ଭଗବାନ ତାହାକୁ ରକ୍ଷା କରିଥିଲେ। ତ ତେଣୁକରି ଲେଖା ଅଛି, ଆରେ ମହାଭାରତରେ ଭରତିଆ ପକ୍ଷୀ ବୋଲେ ରକ୍ଷା କର ନାରାୟଣ, ମତେ ରକ୍ଷା କର ନାରାୟଣ। ମୁଇଁ ତ ଘଣ୍ଟ ଘୋଡ଼ାଇଣ, ତାହାକୁ ରୋକିଲି ଯେ ଉଡ଼ିଲେ ଯାଇ ଗଗନ। ମୁଇଁ ତ ଘଣ୍ଟ ଘୋଡ଼ାଇଣ, ତାହାକୁ ରୋକିଲି ଯେ ଉଡ଼ିଲେ ଯାଇ ଗଗନ। ଏ ଯାହାକୁ ଯେପରି ମୁଇଁ ରଖିଲି ସେପରି, ଯାହାକୁ ଯେପରି ରଖିଲି ସେପରି। ଇଟା ଲେଖିଛେ ମୂର୍ଖ ବିପିନ, ଗୀତେ ଲେଖିଛେ ମୂର୍ଖ ବିପିନ। ମୁଇଁ ତ ଭକ୍ତର ମନ, ମୁଇଁ ଭକ୍ତର ଧନ, ମୁଇଁ ଭକ୍ତର ଜୀବନ। ମୁଇଁ ତ ଭକ୍ତର ମନ, ମୁଇଁ ଭକ୍ତର ଧନ, ମୁଇଁ ଭକ୍ତର ଜୀବନ। ଶ୍ରୀକୃଷ୍ଣଙ୍କ ଲୀଳା ଟିକେ ଆଜି ଆରମ୍ଭ କର୍ମା। ହରି ହେ ଦିନେ ନନ୍ଦ ସୁତ କଦମ୍ବର ମୂଳେ ରାଧା ରୂପ କାନ୍ତି ନେତ୍ରେ ଦେଖିଲେ। ହରି ହେ ଦିନେ ନନ୍ଦ ସୁତ କଦମ୍ବର ମୂଳେ ସେ ମୋର ରାଧା ରୂପ କାନ୍ତି ନେତ୍ରେ ଦେଖିଲେ। ଆର୍ ଦହିଲା ଅନଙ୍ଗ ନହେଲା ସହି, ଆର୍ ଦହିଲା ଅନଙ୍ଗ ନହେଲା ସହି। କି ଉପାୟ ଏବେ କରିବି ମୁହିଁ ଯେ କାହାକୁ କହିବି ଯାଇ। ମୋର ତ କେ ହୋଇବ ସଖା ଆଣିବ ରାଧିକା, ନାରାୟଣ ନାରାୟଣ। ଆଜି କିପରି ପାଇବି ରାଇ, ଆଜି କିପରି ପାଇବି ରାଇ ନାରାୟଣ ହୋ। ବାବରେ, ଦିନେ ନନ୍ଦ ସୁତ କଦମ୍ବ ମୂଳେ ରାଧା ରୂପ କାନ୍ତି ନେତ୍ରେ ଦେଖିଲେ। ଆଚ୍ଛା। ବାବରେ, ଯେତେବେଳେ କାଣା ହେଇଛେ ଜାନିଛୁ ତା? ମୋର୍ କାମ କାଣା ଜାନିଛୁ ବାବୁ? ହଁ ବାବୁ। ସକାଲ ପାଲା ମୁଇଁ ଗାଦା ମୁରୁ ଚରେଇ ଯାଏସି। ଆଚ୍ଛା, ଆଚ୍ଛା, ଆଚ୍ଛା। ସକାଲ ପାଲା ମୁଇଁ ଗାଦା ମୁରୁ ଚରେଇ ଯାଏସି। ହଁ। ବାବରେ, ସବୁଦିନ ଜଙ୍ଗଲକେ ନେସି। ଆଚ୍ଛା। ଆଜି ମତେ ଇ କିଶୋର କାଁ ବଏଲା? କାଁ ବଏଲା? ଜଙ୍ଗଲକେ ଆଜି ନାଇଁ ନୁ। ହଁ। ହେ ଯମୁନାକେ ନେମା। ହଁ। ହେ ଯମୁନା ନଦୀ ଖନି ଚାରି ତରଫରେ କେତେ କେତେ ବାବରେ ଲାଗିଛେ। ହଁ। ଲଟା ଲାଗିଛେ ବା ଘାସ ଲାଗିଛେ। ଘାସ ଲାଗିଛେ। ହେନା ଗାଦା ମୁରୁ ଛାଡ଼ି ଦେମା। ହଁ। ଆର୍ ଆମେ ମଜା ସେ କଦମ ତଲେ ଶୋଇଥିମା ବଏଲା। ଇ ତାର କଥା ମାନିକରି ମୁଇଁ ଗଲି। ହଁ। ହଁ? ହଁ। ତ ଯେତେବେଲେ ଆମେ ସେ କଦମ ତଲେ ଥାଉଁ, ଏନ୍ତା ବତରେ ମୋର ସୁନ୍ଦରୀ ମୁହିଁ ରାଧା ମାଇ, ହଁ। ବାବରେ, ମୋର ଫୁଲକି ଗାଲି ରାଧା ମାଇ, ହଁ। ମୋର ଚକା ମୁହିଁ ରାଧା ମାଇ, ହଁ। ଗାଧେଇକରି ଫିରୁଥାନ୍ ରେ ବାବୁ। ଆର୍ ଦେଖି ଦେଇଛେଁ ଯେତେବେଲେ ସେ ମୋର ରାଧା ମାଇକେ, ହଁ। ସେତ୍କି ବେଲୁ ମୋର ମନଟା ଠିକ୍ ନାଇଁ ନ। ହଁ। ବାବରେ, ହେ ରାଧା ମାଇକେ କେନ୍ତା କଲେ ପାଇ ପାରମା? ନାଇଁ, ନାଇଁ। ଆମେ ଯେନ୍ ପାଞ୍ଚଟା ଗନା ଅଛୁଁ, ହଁ, ହଁ। ଆମର ଦ୍ୱାରା ବାବୁ ହେ କାମ ନାଇଁ ହେଇପାରେ। କାହାର ଦ୍ୱାରା ହେବା? ଦୂତୀ, ଦୂତୀ। ଦୂତୀର ଦ୍ୱାରା ହେବା? ହଁ। ତାହେଲେ ଦୂତୀକେ ଡାକବାକେ ପଡବା। ହଁ। ଦୂତୀ ଗୋ, ତମେ ଯେନ୍ ଜାଗାରେ ବି ଅଛ ମୋର ସଜନୀ, ଜଲଦି ପଲେଇ ଆସ ଧନ। ଆଜି ମୁଇଁ ଜଣକେ ଦେଖିକିରି ଭଲ ପାଇଗଲି ନ। ଏ ବାବୁ! ହଁ। ଦୂତୀକେ ହେନ୍ତି ଡାକଲେ ଦୂତୀ ନାଇଁ ଆସେ। କେନ୍ତି ଡାକଲେ ହେବି? ଦୂତୀକେ ଟିକେ ରସେଇ ବସେଇ ଫସେଇକେ ଡାକଲେ। ଏ ବା, ରସେଇ ବସେଇ ଫସେଇକେ ଡାକଲେ କିରି? ହଁ। ତାହେଲେ ଟିକେ ଡାକବାକେ ପଡବା। ଆଗୋ ରାଧା ମାଇକେ ମୁଇଁ ଦେଖିଲା ବେଲୁ, ଦୂତୀ ଗୋ, ଆଗୋ ହେ ମୋର ନଥ ପିନ୍ଧିକେ ମୁଇଁ ଦେଖିଲା ବେଲୁ, ହେ ମୋର ସୁନା ମୁହିଁକେ ମୁଇଁ ଦେଖିଲା ବେଲୁ, ଇ ମୋର ମନ ଲାଗେ ତନା ବନା ରେ ସୁନା, ମୋର ରାନୀ, ମୋର ଧନ, ଆସ ରେ ମୋର ଦୂତୀ ନବୀନା, ଆସ ରେ ମୋର ନବ ନବୀନା, ଆସ ରେ ମୋର ବିଦୁ ବଦନା। ଦେଖ ତ ଆମର ଦୂତୀ ଆସୁଛନ୍ କାଁ ଯେ? ହଁ। ହେଟା ଲାଇଟ୍ ଜଲି ଜଲିକରି ଆଉଛନ୍ କାଁ? ହଁ, ଆଗୋ ରାଧା ମାହିକେ ମୁଇଁ ଦେଖିଲା ବେଲୁ, ହେ ମୋର ନଥ ପିନ୍ଧିକେ ମୁଇଁ ଦେଖିଲା ବେଲୁ, ହେ ମୋର ସୁନା ମୁହିଁକେ ମୁଇଁ ଦେଖିଲା ବେଲୁ, ଇ ମୋର ମନ, ଇ ମୋର ମନ, ଇ ମୋର ମନ ଲାଗେ ତନା ବନା ରେ ସୁନା, ମୋର ରାନୀ, ମୋର ଧନ, ଆସ ରେ ମୋର ଦୂତୀ ନବୀନା, ଆସ ରେ ମୋର ନବ ନବୀନା, ଆସ ରେ ମୋର ବିଦୁ ବଦନା। ହେ ମୋର ଚକା ମୁହିଁକେ ମୁଇଁ ଦେଖିଲା ବେଲୁ, ହେ ମୋର ଧାର ମୁହିଁକେ ମୁଇଁ ଦେଖିଲା ବେଲୁ, ହେ ମୋର ନଥ ପିନ୍ଧିକେ ମୁଇଁ ଦେଖିଲା ବେଲୁ, ଇ ମୋର ମନ, ଇ ମୋର ମନ ଲାଗେ ତନା ବନା, ଇ ମୋର ମନ ଲାଗେ ତନା ବନା ରେ ସୁନା, ମୋର ରାନୀ, ମୋର ଧନ, ଆସ ରେ ମୋର ଦୂତୀ ନବୀନା, ଆସ ରେ ମୋର ନବ ନବୀନା, ଆସ ରେ ମୋର ବିଦୁ ବଦନା। ବାବରେ, କାହିଁ ଜାନିଛୁ ତା? ଆଗୋ ଦେବୀ ନାକେ ତାର ନଥଟେ ପିନ୍ଧିତା। ଆଗୋ ଦେବୀ ନାକେ ତାର ନଥଟେ ପିନ୍ଧିତା। ହେ ତାର ମୁହୁଁଟା ଯାଉଥା ଝକି ରେ ସୁନା, ମୁହୁଁଟା ଯାଉଥା ଝକି। ହେ ତାର ମୁହୁଁଟା ଯାଉଥା ଝକି ରେ ସୁନା, ମୁହୁଁଟା ଯାଉଥା ଝକି। ଆର୍ କଲେ କଲେ କରି ମୋର ପାଶୁ ଚାଲିଗଲା। ଆରେ କଲେ କଲେ କରି ମୋର ପାଶୁ ଚାଲିଗଲା। ତାକେ ଦେଖି ନାଇଁ ପାରୁଛେ ଟାକି ରେ, ସୁନା ଦେଖି ନାଇଁ ପାରୁଛେ ଟାକି। ତାକେ ଦେଖି ନାଇଁ ପାରୁଛେ ଟାକି ରେ, ଧନ ଦେଖି ନାଇଁ ପାରୁଛେ ଟାକି। ହେ ତାର ମୁହୁଁନୁ ଝରୁତା ମହୁ କି ମିଠା ଯେ, ମହୁ କି ମିଠା ଯେ ରେ, ମହୁ କି ମିଠା ଯେ। ହେ ତାର ମୁହୁଁନୁ ଝରୁତା ମହୁ କି ମିଠା ଯେ, ମହୁ କି ମିଠା ଯେ ରେ, ମହୁ କି ମିଠା ଯେ। ଏଇ ମୋର ମୁହଁ ଲାଗେ ତନା ବନା, ଇ ମୋର ମୁହଁ ଲାଗେ ତନା ବନା ରେ ସୁନା, ମୋର ରାନୀ, ମୋର ଧନ, ଆସରେ ମୋର ନବ ନବୀନା, ଆସରେ ମୋର ବିଦୁ ବଦନା, ଆସରେ ମୋର ତୁତି ନବୀନା। ବାବରେ ତାରାମଣି, ତଥାପି ଆମର ଦୁତି ନାଇଁ ଆସବାର୍ ତାର। ୟାର ତୁଇ ପାନି ପିଇ ପକାଲୁ ନ ପଛେ। ବାବୁ, ତାପରେ କାଣା ହେଇଛେ ଜାନଛୁ ତା? ଆଗୋ କାଣା ମାଖିଥିଲା ଦି ଗୁଟା ଯେ ତାର। ଆର୍ କାଣା ମାଖିଥିଲା ଦି ଗୁଟା ଯେ ତାର। ହେ ତ ଚାହେ କହରି ମହକି ରେ ସୁନା, ଚାହେ କହରି ମହକି। ଆଗୋ କାଣା ମାଖିଥିଲା ଦି ଗୁଟା ଯେ ତାର। ହେ ତ ଚାହେ କହରି ମହକି ରେ ସୁନା, ଚାହେ କହରି ମହକି। ଆର୍ ଛମ୍ ଛମ୍ ବାଜୁତା ପୈରି ପାଞ୍ଜଲ, ଧକ୍ ଧକ୍ କରୁତା ଛାତି ରେ, ଧକ୍ ଧକ୍ କରୁତା ଛାତି। ଆର୍ ଛମ୍ ଛମ୍ ବାଜୁତା ପୈରି ପାଞ୍ଜଲ, ଧକ୍ ଧକ୍ କରୁତା ଛାତି ରେ, ସୁନା ଧକ୍ ଧକ୍ କରୁତା ଛାତି। ଆର୍ ତାକେ ନାଇଁ ପାଏଲେ ମହରା ଖାଏମି ରେ, ମହରା ଖାଏମି, ମୁଇଁ ମହରା ଖାଏମି। ଆର୍ ତାକେ ନାଇଁ ପାଏଲେ ମହରା ଖାଏମି ରେ, ମହରା ଖାଏମି, ମୁଇଁ ମହରା ଖାଏମି। ଇଟା ମୂର୍ଖ ବିପିନର ଭାବନା, ଇଟା ମୂର୍ଖ ବିପିନର ଭାବନା ରେ ସୁନା, ମୋର ରାନୀ, ମୋର ଧନ, ଆସରେ ମୋର ତୁତି ନବୀନା, ଆସରେ ମୋର ନବ ନବୀନା, ଆସରେ ମୋର ବିଦୁ ବଦନା। ରାଧା ମାହିକେ ମୁଇଁ ଦେଖଲା ବେଲୁ, ହେ ମୋର ସୁନ୍ଦରୀ ମୁହିଁକେ ମୁଇଁ ଦେଖଲା ବେଲୁ, ହେ ମୋର ରାଧା ମାହିକେ ମୁଇଁ ଦେଖଲା ବେଲୁ, ଇ ମୋର ମନ, ଇ ମୋର ମୋହ ଲାଗେ ତନା ବନା, ଇ ମୋର ମୋହ ଲାଗେ ତନା ବନା ରେ ସୁନା, ମୋର ରାନୀ, ମୋର ଧନ, ଆସରେ ମୋର ବିଦୁ ବଦନା, ଆସରେ ମୋର ନବ ନବୀନା, ଆସରେ ମୋର ବିଦୁ ବଦନା। ସନ୍ଥ କବି ଭୀମ ଭୋଇ ଆଉ ଗୁଟେ ପଦ ଲେଖିଛନ୍। ତାଙ୍କର ବ୍ରହ୍ମ ନିରୂପଣରେ ଗୁଟେ ପଦ ଲେଖିଲେ, କାଁ ବୋଲି ଲେଖିଲେ, ବାବରେ, ପଢ଼ିଲେ କି ହେବ ହେଜି ନ ପାରିଲେ, ହେଜିଲେ କି ହେବ ଭଜ, ଆର୍ ଭଜିଲେ କି ହେବ ତେଜି ନ ପାରିଲେ, ସବୁ ଅକାରଣ ଯିବ। ବାବରେ, ଆମେ ସକାଳ ପୁଆ ତକ ଭୁଗା ଭୁଗା ଗୀତ ଗାଇଲେ କାଣା ହେବା ଆଜ୍ଞା ମାନେ? ବାବରେ, ଟିକେ ବୁଝେଇ ପାରିଲେ ତ? ଆଜ୍ଞା ମାନେ ଲାଖ ଟଙ୍କା ଝୁମରା ଛାଡ଼ିକିରି ଆସିଛନ୍, ଇକାନେ ଶୁନିକିରି ଇକାନେ ଗଲା କାଣା ଟେ ଅଛି? ଲାଭ କିଛି ନାଇଁ ନା। ବାବରେ, ଟିକେ ବୁଝି ପାରିଲେ ତ? ତାହେଲେ ଟିକେ ଆମର କର୍ତ୍ତବ୍ୟ ହଉଛେ, ଆମେ ଟିକେ ବୁଝାବାକେ ପଡ଼ବା। କେନ୍ତା ବତରେ ବୁଝାମା? ଦିନେ ନାଇଁ ପାରୁଛୁ ନାମ ଧରି ରେ, ସବୁ ଦେଲୁ ପାଶୋରି। ବାବରେ, ତାର ଅର୍ଥ ହେଲା କାଣା? ବାବରେ, ଆମେ ମାନେ ଯେତେବେଳେ ଆଜ୍ଞା ମାନେ ମାତା ଗର୍ଭରେ ଥିଲା, ଇ ଜୀବ ଯେତେବେଳେ ମାତା ଗର୍ଭରେ ଥିଲା, ଇ ଜୀବ ସବୁବେଳେ ରଟୁଥିଲା, ହେ ଭଗବାନ, ହେ ନାରାୟଣ, ହେ କୃଷ୍ଣ, ହେ କେଶବ, ଇ କୁମ୍ଭୀପାକ ନରକରୁ ଟିକେ, ମୋର୍ ମାତା ଗର୍ଭରୁ ଟିକେ ମତେ ମର୍ତ୍ତ୍ୟମଣ୍ଡଳକେ ଟିକେ ନେଇଯା ପ୍ରଭୁ। ଆର୍ ଯଦି ମର୍ତ୍ତ୍ୟମଣ୍ଡଳକେ ଗଲି ବଏଲେ, ତୁମର ନାଁଟା ରଟୁଥିମି, ଘୁଷୁଥିମି, ଭଜୁଥିମି ବୋଲୁଥିଲା। ବାବରେ, ହେଲେ ଯେତେବେଳେ ମାତା ଗର୍ଭରୁ ଖସି ଆସଲା, ଭୂମିରେ ପଡ଼ିଗଲା, କୁଆଁ କୁଆଁ ରାବ ଦେଲା ମାତ୍ରକେ ଇ ଜୀବଟା ଭଗବାନଙ୍କର ନାଁଟା ପାଶୋରି ଦେଲା। ହେଲେ ଏତେ ଦିନ ତକ୍ ପାଶୋରି ଦେଇଛୁ ରେ ମନ, ଦେଖୁ ଦେଖୁ ଦିନ ଯିବା ସରି, କାହାକେ 20 ବର୍ଷ ହେଲା, କାହାକେ 40 ବର୍ଷ ହେଲା, କାହାକେ 50 ବର୍ଷ ହେଲା, 60-70 ବର୍ଷ ହେଇଗଲା ନା, ତଥାପି ବି ଭଗବାନଙ୍କର ନାଁଟା ତୁଇ ଧରି ନାଇଁ ପାରୁଛୁ ରେ ମୂଢ଼ ମନ, ବାବରେ ପାଶୋରି ଦେଇଛୁ। ବାବରେ, ଆରେ ମୂଢ଼ ମନ ହେଲୁ ଧନ ଧନ, ଭଗବାନଙ୍କର ନାଁଟା କାଁ କରି ପାଶୋରି ଦେଲା? କେବଳ ଧନ, କେବଳ ଧନ, ଧନର ତ ମନଟା ଅଛି, ଆର୍ ଭଗବାନଙ୍କ ଠାନେ ମନଟା ଅଛି ଯେ ବାବରେ ଭଗବାନଙ୍କର ନାଁଟା ଧରବା? ବାବରେ, ଇ ଧନ ଲାଗି ବୋଲି କାଁ କରୁଛେ? ତୁଇ ତୋର ଭାଇକେ ହେଲୁ ଭଗାରୀ ରେ, ସବୁ ଦେଲୁ ପାଶୋରି। ବାବରେ, ଧନ ଲାଗି ବୋଲି ଭାଇ ଭାଇ ମାରଗାଲି ହନା ପୂଜା ହେଇଯାଉଛନ୍। ବାବରେ, ହେଲେ ଆଜ୍ଞା ମାନେ, ପ୍ରକୃତ ଧନ କେନ୍ଟା? କଥା ଶୁନିକରି ମୁଁ କିଛି ପୁରସ୍କାର ଦେଇଛେ, ଭଗବାନ ତାଙ୍କର ସର୍ବ ମଙ୍ଗଳମୟ କରନ୍ତୁ, ବଲନ୍ ଦେଖବା। ବାବୁରେ, ଧନ କେନ୍ଟା ଆଜ୍ଞା ମାନେ? ବାବୁରେ, ଇ ଟଙ୍କା ଚିରି ଗଲା, ଗଲା ଆଜ୍ଞା। ଆମେ ଲକ୍ଷେ ଟଙ୍କା ହଜେଇ ଦେଲେ ଫେନ୍ 2 ଲକ୍ଷ କମେଇ ପାରମା ଆଜ୍ଞା ମାନେ। ବାବୁରେ, ଧନ କେନ୍ଟା? ଇ ସୁନା ସୁବର୍ଣ୍ଣ, ବାବୁରେ, 2 ଭରି ହଜେଇ ଦେଲେ ଫେନ୍ 5 ଭରି ଘିନି ପାରମା। ବାବୁରେ, ହେଲେ ପ୍ରକୃତ ଧନ କେନ୍ଟା? ହେଲେ ଆଜ୍ଞା ମାନେ, ଯଦି ଭାଇ ଗୁଟେକେ ଯଦି ଥରେ ହଜେଇ ଦେଲା, ଆର୍ ଥରେ ଭାଇ ପାଇ ପାରମା? ବାପାକେ ଥରେ ହଜେଇ ଦେଲା, ଆର୍ ଥରେ ବାପା ପାଇ ପାରମା? ମାକେ ଥରେ ହଜେଇ ଦେଲା, ଆର୍ ଥରେ ମା ପାଇ ପାରମା ରେ ବାବୁ? ନାଇଁ ମିଲେ ରେ ବାବୁ। ପ୍ରକୃତ ଧନକେ ମଣିଷ ଚିହ୍ନି ନାଇଁ ପାରବା। ବାବୁରେ, ତାର ତଲକେ ଫେନ୍ କାଣା ଅଛି ଜାଣିଛୁ ତା? ଆରେ କେଡ଼େ ଦୁଃଖେ ମା ବୁଆ ଜନମ କଲେ, ଆର୍ ତାହାକୁ ନାଇଁ ପାରଲୁ ଚିହ୍ନି ରେ ମୂଢ଼, ତାହାକୁ ନାଇଁ ପାରଲୁ ଚିହ୍ନି। କେଡ଼େ ଦୁଃଖେ ମା ବୁଆ ଜନମ କଲେ, ତାହାକୁ ନାଇଁ ପାରଲୁ ଚିହ୍ନି ରେ ମୂଢ଼, ତାହାକୁ ନାଇଁ ପାରଲୁ ଚିହ୍ନି। କେଡ଼େ ଦୁଃଖେ ମା ବୁଆ ଜନମ କଲେ, ତାହାକୁ ନାଇଁ ପାରଲୁ ଚିହ୍ନି ରେ ମୂଢ଼, ତାହାକୁ ନାଇଁ ପାରଲୁ ଚିହ୍ନି। ଗର୍ଭଧାରୀ ମାକେ ଘରୁ ତଡ଼ି ଦେଲୁ, ନାଇଁ ଦେଲୁ ଥିର୍ ପାନି ରେ, କେଭେ ନାଇଁ ଦେଲୁ ଥିର୍ ପାନି। ଏ ଗର୍ଭଧାରୀ ମାକେ ଘରୁ ତଡ଼ି ଦେଲୁ, ନାଇଁ ଦେଲୁ ଥିର୍ ପାନି ରେ, କେଭେ ନାଇଁ ଦେଲୁ ଥିର୍ ପାନି। ମାଇଝିର କଥାକେ ଗାର୍ ନାଇଁ କାଟୁ, ମାଇଝିର କଥାକେ ଗାର୍ ନାଇଁ କାଟୁ, ଗାର୍ ନାଇଁ କାଟୁ, ଗାର୍ ନାଇଁ କାଟୁ। ହେଲେ ବାବୁରେ, ଗର୍ଭଧାରୀ ମା, କେଡ଼େ ଦୁଃଖେ ମା ବୁଆ ଜନମ କଲେ, ତାହାକୁ ନାଇଁ ପାରଲୁ ଚିହ୍ନି। ବାବୁରେ, ପିତା ମାତା କେଡ଼େ ବଡ଼ ଦେବତା ଯେ, ଆମେ ମାନେ ଜାନି ନାଇଁ ପାରବାର୍ ତା। ବାବୁରେ, କେଡ଼େ ଦୁଃଖେ ମା ଗର୍ଭରେ ଧାରଣ କରିଥିଲା, 10 ମାସ 10 ଦିନ ପର୍ଯ୍ୟନ୍ତ କେଡ଼ି କଷ୍ଟରେ ରଖିଥିଲା। ଏ ବାବୁରେ, କେନ୍ତା ଗୁଟେ ଯେ ଖାଇମି ବଲବା ମା, ଇ ମା ଗୋ, ମୋର୍ ପୁଅ ଭାଲ୍ କାଣା ହେଇଯା ବୋଲେ ମା, ଆର୍ ନାଇଁ ଖାଇ ନାଇଁ ପିଇ କେଡ଼େ କଷ୍ଟରେ ମା ଗର୍ଭରେ ଧରିଥିଲା। ବାବୁରେ, 10 ମାସ 10 ଦିନ ପର୍ଯ୍ୟନ୍ତ। ବାବୁରେ, ତ ଯେତେବେଲେ ଜନ୍ମ ଦେଲା, ଜନ୍ମ କରି କେଡ଼େ ଲାଡ଼ ଗେଲରେ ତୋତେ ବଢ଼େଇ ଦେଲା, ବଡ଼ କରିଦେଲା। ହଁ, ହଁ। ବଡ଼ କରିକରି ବିହା କରିଦେଲା। ବିହା କରିଦେଲା। ହେ ବିହା କଲା ସମିଆରେ ଘା ଯିବୁ ତ? ଯିବୁ ତ। ଏ ବାବୁରେ, ତୋର ମା ଅଛି କାଁ ବୋଇଲେ କାଁ ବୋଲ ଜାଣିଛୁ ନା? କାଁ ବୋଲ? କିଏ? କିଏ? ହେ ବୁଢ଼ୀ, ହେ ବୁଢ଼ୀ, ହେ ବୁଢ଼ୀ କଥା ମତେ ନାଇଁ କହ। ମା ବୁଢ଼ୀ ହେଇଗଛି ବା। ବାବୁରେ, ତୋର ବାପା ଅଛି କାଁ ବାବୁ ବୋଇଲେ କାଁ ବୋଲଛେ? କିଏ? ହେ ବୁଢ଼ା, ହେ ବୁଢ଼ା କଥା ମତେ ନାଇଁ କହ। ମା ବୁଆ ବୁଢ଼ା ବୁଢ଼ୀ ହେଇଯିବେ। ବାବୁରେ, କେଡ଼େ ଦୁଃଖର କଥା, କେଡ଼େ ଦୁଃଖେ ମା ବୁଆ ଜନମ କଲେ, ତାହାକୁ ନାଇଁ ପାରଲୁ ଚିହ୍ନି। ଆର୍ ଗର୍ଭଧାରୀ ମାକେ ଘରୁ ତଡ଼ି ଦେଲୁ, ନାଇଁ ଦେଲୁ ଥିର୍ ପାନି। କେତେବେଳେ ଥିର୍ ପାନି ଟିକେ ବି ଆଜିକାଲି ନାଇଁ ଦେବାର ବାପା ମା ମାନକୁ। ହେଲେ କାହାକେ କାହାର କଥା ମାନୁଛ? ହେଲେ ମାଝିର କଥାକେ ବୋଇଲେ ଗାରେ ନାଇଁ କାଟୁ। ଏ ବାବୁ! ଆଁ? ମାଝିର କଥା ଯଦି ଗାର କାଟିଲୁ, ହଁ, ହଁ, ହଁ। ରାତି ଭୁକେ ଶୋଇଲୁ। ଭୁକେ ଶୋଇଲୁ ବଲ। ବାବୁରେ, ହେଲେ ମାଝିର କଥାକେ ବୋଇଲେ ଗାରେ ନାଇଁ କାଟୁ। ବାବୁ, ଇଟା କଥା କାଣା ହେଇଛେ ଜାଣିଛୁ ତା? ଯଦି ବିଶ୍ୱକର୍ମା ପୂଜା ହେଲାନ। ହଁ। ହେଲାନ ବିଶ୍ୱକର୍ମା ପୂଜା ଆଜି। ଶାଢ଼ୀ ଗୁଟେ ଘିନମୁ ଆର୍ କାଁ କରମୁ? ଯେନ୍ତି ସେନ୍ତି ହେ ବାବା। ହେଲେ ବାବୁରେ, ହେଲେ ମାଝିର କଥାକେ ବୋଇଲେ ଗାର୍ ନାଇଁ କାଟୁ। କାଁ ହେଲା ଜାଣିଛୁ ତା? ବିଶ୍ୱକର୍ମା ପୂଜା ହେଲାନ, କି ଦୁର୍ଗା ପୂଜା ହେଲାନ, କି ଭାଜନ୍ତିଆ ହେଲାନ, ମତେ ଶାଢ଼ୀ ଦରକାର ଯଦି ବୋଇଲେ, ବାବୁରେ, ତାର କଥା ନାଇଁ ଶୁଣିଥିବାନ, ମୋଟର ସାଇକେଲ ବାହାର କରିଥିବୁନ। ଆର୍ ଇ ଗ୍ୟାସ ସିଲିଣ୍ଡରକେ କାଣା ନେମି, ସିଧା ବଲାଙ୍ଗୀର ନେବୁ। ବାବୁରେ, ମେହେର ବସ୍ତ୍ରାଳୟକେ ନେଇକିରି, ବାବୁରେ, ସେ ଜାଗାରେ ଇ ଶାଢ଼ୀ ଘିନବୁ। ଇଟା କେତେ ପଡ଼ବା? ଇଟା 22,000 ପଡ଼ବା। ଘିନ୍। ବାବୁରେ, ଇ ଶାଢ଼ୀ କେତେ ପଡ଼ବା? ଇଟା 25,000 ପଡ଼ବା। ଘିନ୍। ହେଲେ ବାବୁ, ଆଜ୍ଞା ମାନେ, ହେ ଦୁକାନେ ଥାଇକିରି ଥରେ ଚିନ୍ତା କରବେ, ବାପା ଯେନ୍ ଧୋତିଟା ପିନ୍ଧିଥିଲା, ତାରି ଫାଲଟା ଚିରି ହେଇଥିଲା। ମା ଯେନ୍ ଶାଢ଼ୀଟା ପିନ୍ଧିଥିଲା, ତାରି ଫାଲଟା ଚିରି ହେଇଥିଲା। ହେଲେ ବାବୁରେ, ହେ କଥା ତ ତୋର ମନେ ନାଇଁ ନା? ହେଲେ ବାବୁ, ମାଝିର କଥାକେ ଗାର୍ ନାଇଁ କାଟୁ, ମାଝିର କଥାକେ ଗାର୍ ନାଇଁ କାଟୁ, ଗାର୍ ନାଇଁ କାଟୁ, ଗାର୍ ନାଇଁ କାଟୁ। ଏ ଶାଢ଼ୀ ଘିନି ଦେସୁ ବାରି ବାରିରେ, ଶାଢ଼ୀ ଘିନି ଦେସୁ ବାରି ବାରିରେ, ସବୁ ଦେଲୁ ପାସିରେ। ଏ ଦିନେ ନାଇଁ ପାରୁଛୁ ନାମ ଧରିରେ, ଦିନେ ନାଇଁ ପାରୁଛୁ ନାମ ଧରିରେ, ସବୁ, ତୁଇ ସବୁ ଦେଲୁ ପାସିରେ। କିଛି କିଛି ପୁରସ୍କାର ଦେଇଛନ୍। ଭଗବାନ ତାଙ୍କର ସର୍ବ ମଙ୍ଗଳମୟ କରନ୍ତୁ। ବୋଲ ଆନନ୍ଦ ଏକବାର, ଆଉ ଥରେ ଆନନ୍ଦ ଏକବାର, ଆଉ ଥରେ ଆନନ୍ଦ ଏକବାର। ହେଲେ ବାବୁ, ଆର୍ ଗୁଟେ କଥା କାଣା ହେଇ ଜାଣିଛୁ ତ? ଗୁଟେ କଥା, ଆରେ କୁଟୁମର ଜଞ୍ଜାଲେ ଆରେ ଘାଣ୍ଟି ହେଉଛୁ ନ, ଆରେ ଝୁମୁରା ନାଇଁ ଲାଗେ ତତେ ରେ ମୂଢ଼, ଝୁମୁରା ନାଇଁ ଲାଗେ ତତେ। ଏ କୁଟୁମର ଜଞ୍ଜାଲେ ଘାଣ୍ଟି ହେଉଛୁ ନ, ଝୁମୁରା ନାଇଁ ଲାଗେ ତତେ ରେ ମୂଢ଼, ଝୁମୁରା ନାଇଁ ଲାଗେ ତତେ। ତୋର ପୁଅ ଝି ତତେ ହେନ୍ତା କରବେ, ଟାକିଥା ଆର୍ ଦିନା କେତେ ରେ ମୂଢ଼, ଟାକିଥା ଆର୍ ଦିନା କେତେ। ତୋର ପୁଅ ଝି ତତେ ହେନ୍ତା କରବେ, ଟାକିଥା ଆର୍ ଦିନା କେତେ ରେ ମୂଢ଼, ଟାକିଥା ଆର୍ ଦିନା କେତେ। ଏ ବିପିନ ବଲୁଛେ ହେତା ବୁତି ପଛେ, ଏ ବିପିନ ବଲୁଛେ ହେତା ବୁତି ପଛେ, ହେତା ବୁତି ପଛେ, ହେତା ବୁତି ପଛେ। ବାବରେ, ଆରେ କୁଟୁମର ଜଞ୍ଜାଲେ ଘାଣ୍ଟି ହଉଛୁ ନ, ଝୁମୁରା ନାଇଁ ଲାଗେ ତତେ। ହେଁ, ଯଦି ବିହା ବରପଣ୍ଡେ ତତେ କରିଦେଇଛନ୍, ହେଁ, ତୁଇ ତ ଘରୁ ଆର୍ କାହିଁ ନାଇଁ ଖସିଲୁ। ହେଁ, କେନ୍ ବିହା ବରପଣ୍ଡେ ଯାତ ବୋ ବାବୁରେ, ହେଁ, ଗାଁ ସିଲେଟ କି, ବାବୁରେ, କେନ୍ ବଲାଙ୍ଗୀର ଯାତ ବିହାଘର ବଏଲେ, ଘରୁ ତ ନାଇଁ ଖସିରବା। ହେଲେ ଆଲ୍ ମାଲ୍ ଯଦି ଯାଇଛୁ ବିହାଘର, ହେ ବିହାଘରେ ଥାଇକରି ତୋର କୁଟୁମର ଜଞ୍ଜାଲଟା ଲାଗିଛେ। ଇ ବୁଆ କେନେ ଖାଇଥିବା ଗା, ଖାବାନ କିନେ କାଁ ଗା, କେନେ ଶୁଇଥିବା ଗା, ହେଁ? ଇଟା ତୋର ଚିନ୍ତା। ଏକଲା ଶୁଇଥିବା କାଁ ଗା, ଇଟା ତୋର ଚିନ୍ତା। ହେଲେ ମୋର ବାପା ମା କେ ଖାବାକେ ଦେଇଛେ କିନେ କାଁ ଗା, ମୋର ବାପା ଖାବାନ କିନେ କାଁ ଗା, ମା ଖାବାନ କିନେ କାଁ ଗା, ଇଟା ତୋର ଚିନ୍ତା ନାଇଁ ନା। ବାବରେ, କେବଳ ତାର ଚିନ୍ତାରେ ତୁଇ ବାବରେ ଚିନ୍ତିତ ହେଇ ରହିଯିବୁ। ହେଁ, ହେଲେ ବାବୁରେ, ଆରେ କୁଟୁମର ଜଞ୍ଜାଲେ ଘାଣ୍ଟି ହେଉଛୁ ନା, ଆର୍ ଝୁମୁରା ନାଇଁ ଲାଗେ ତତେ ରେ ମୂଢ଼, ଝୁମୁରା ନାଇଁ ଲାଗେ ତତେ। ତୋର ପୁଅ ଝି ତତେ ହେନ୍ତା କରବେ, ଟାକିଥା ଆର୍ ଦିନା କେତେ ରେ ମୂଢ଼, ଟାକିଥା ଆର୍ ଦିନା କେତେ। ବିପିନ ବଲୁଛେ ହେତା ବୁତି ପଛେ, ବିପିନ ବଲୁଛେ ହେତା ବୁତି ପଛେ, ହେତା ବୁତି ପଛେ, ହେତା ବୁତି ପଛେ। ବାବରେ, କେତେବେଲକେ ହେତାବୁ? ବିପିନ ବଲୁଛେ ହେତା ବୁତି ପଛେ। ଆର୍ ଯେତେବେଲକେ ତୁଇ ହେତାବୁ, ହେତକିରକେ ତୋର ଆର୍ କିଛି ନାଇଁ ଥିବା ନା ରେ ବାବରେ, ତୋର କର୍ତ୍ତବ୍ୟ ନାଇଁ ଥିବା ନା। ଯେତେବେଲକେ ତୋତେ କାଁ କରିଥିଲେ, ଏ ତୋତେ ଜହମ ନେଲେ ପିଟି ମାରି ରେ, ଏ ତୋତେ ଜହମ ନେବା ପିଟି ମାରି ରେ, ତୁଇ ତ ଖଟେ ହେବୁ ପିଟି ମାରି ରେ, ସବୁ, ତୁଇ ସବୁ ଦେଲୁ ପାସି ରେ। ଦିନେ ନାଇଁ ପାରୁଛୁ ନାମ ଧରି ରେ, ଦିନେ ନାଇଁ ପାରୁଛୁ ନାମ ଧରି ରେ, ସବୁ, ତୁଇ ସବୁ ଦେଲୁ ପାସି ରେ।